ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ ଆଉ ଆମେ ବି ଭଲ୍ ଅଛୁଁ। ଆଉ ଏଟା ମୁଇଁ ଗଧା ପଧା ପୁରା ସାରି ଦେଇଛେଁ ଆରୁ ଏଟା କିଚେନ୍‌କେ ଆସ୍ଲି। ବାକି ଦିନମାନକୁ ତ ଦେଖିଥିବେ, ମୁଇଁ ବିନା ଗଧା ପଧା କରିକି ଟିଫିନ୍ ପତର୍ ସବୁ ଗୋଟେ ବନାସି। ବାକି ଆଜି ନାଇକେଁ ଟିଫିନ୍ ପତର୍ ହେନ୍ତା ବନାବାର୍ ଟେନସନ୍ ନାଇଁନ ବେଲେ ସିଧି, ତ ସେ କ୍ଷୀର ବିସ୍କୁଟ୍ ଖାଇକିରି ଗଲା, କ୍ଷୀର ବିସ୍କୁଟ୍ ଖାଇମି ବଏଲା ଆଜି। ତ ଆଜ୍ଞାକର୍ ଲାଗି ତ ମୁଇଁ ଆରାମସେ ସୁସ୍ତା ପଛେ ବନାମି ଗାଧା କରି ବୋଲି ଭାବ୍ଲି। ଆଉ ଏଟା ପହେଲା ମୁଇଁ ଗାଧେଇ ଦେଲି ଆର୍ ଆସ୍ଲି ସିଧି, ବାକି ଖାଲି କ୍ଷୀର ଟିକେ ଆର୍ ବିସ୍କୁଟ୍ ଟିକେ ଖାଇକିରି ଗଲା। ତ ଏଟା ତାପରେ ମୁଇଁ ଗାଧେଇକିରି ଆଇଲା ପରେ ମୋର୍ ଲାଗି ଏଟା ଗୁଟେ ଜୁସ୍ଟେ ବନାମି, ଦେଖିବେ କାଏଁ ଜୁସ୍ ବନାମି ଯେ। ବେଲେ ଏଇଟା ଦେଖୁନ୍, ବାହାର କରିଛେ ମୁଇଁ ଅଏଁଲା ଦୁଇଟା ଆଉ ତାର୍ ସାଙ୍ଗେ ଗାଜର ଫାଲେ, ଫାଲେ ଦେମି, ବେଶୀ ନାଇଁ ଦିଏ। ତ ଏଟା କିନି ଭଲ୍, ମାନେ ଜୁସ୍ ବନେଇକିରି ପିଇଲେ ଭଲ୍ ହେସି। ତ ପେଟର୍ ଲାଗି ବି ଭଲ୍, ଦେହର୍ ଲାଗି ବି ଭଲ୍। ଆଉ ସବୁଦିନ ତ ପିଇଲେ ବି ଭଲ୍ ହେତା, ବାକି କିନି ମୁଇଁ ସବୁଦିନ ପିଇ ନାଇଁ ପାରବାର୍। ଆନିଛେ ମୁଇଁ ଆନବାରଟା ଘିନିକିରି, ଅଏଁଲା ପୁରା ଅଧା କେଜି ଆନିଛେ। ବେଶୀ ନାଇଁ ଆନି ବଲ ତ, ଆଗକୁ ହେଟା ସରୁ ତାପରେ ଆନମି। ବେଶୀ ଦିନ ରଖଲେ ଫେର୍ ଖରାପ ବି ହେଇଯାଏସି କିନି। ତ ସେଥିର୍ଲାଗି ଏଇଟା ତ ଏଇ ଶୀତ୍ ମାସଟା ରଙ୍ଗେ ଏଥର ମିଲସି ଅଏଁଲା ବହୁତଟେ ମାର୍କେଟରେ। ତ ହେଥିର୍ଲାଗି ମୁଇଁ ମଙ୍ଗଳବାର ଦିନ ବଜାର ଯାଇଥିଲି, ଅଏଁଲା ହାଟ ଆନିଥିଲି କିନି ହେଦିନ। ତ ସେଥିର୍ଲାଗି ଇଟା ମୁଇଁ 2-3 ଦିନ ହେଲାନ ଆରମ୍ଭ କରିଛେଁ ପିଇବାରଟା। ତ ଆଜି ଭାବିଲି ଟିକେ ଭିଡ଼ିଓରେ ବି ମୁଇଁ ଟିକେ ବନାସି ଆଉ ଦେଖାମି ବୋଇଲି। ବେଲେ ସେଥିର୍ଲାଗି ଇଟା ଦେଖ, କଟାକୁଟି ଟିକେ ଚାଁଛି ଦଉଛେଁ, ମାନେ ଗାଜରଟା ଟିକେ ମାଟି ମୁଟା ହେଇଥିଲା ତ, ବେଲେ ତାର୍ ଛାଲି ଟିକେ ମତେ ହିଟେଇ ଦେଲେ ଭଲ୍ ଲାଗ୍ସି। ବେଲେ ମୁଇଁ ତାର୍ ଛାଲିଟା ଚାଁଛିକିରି ଆରୁ ଦୁଇଟା ମିଶେଇକିରି ଗ୍ରାଇଣ୍ଡିଙ୍ଗ କରିଦେମି। ଆଉ ଅଏଁଲା ତ ମତେ ଭଲ୍ ଲାଗ୍ସି, ଆର୍ ଖଟା ଜିନିଷ୍ ତ ମୋର୍ ହେନ୍ତି ବି ପ୍ରିୟ। ଆର୍ ଅଏଁଲା ବି ମୁଇଁ ଚୁଛା ଟୁଣେ ବି ନାଇଁ, ମୁଇଁ ନୁନ୍ ଟିକେ ମିର୍ଚା ଟିକେ ଦେଇକିରି ଖାଏସି, ମତେ ଭଲ୍ ଲାଗ୍ସି। ବାକି ହେନ୍ତି ତ ମାନେ କେତେବେଲେ ଚାବି ଚାବି ଖାଏବ, ବେଲେ ମୁଇଁ ଭାବ୍ଲି ତେ ଗ୍ରାଇଣ୍ଡିଙ୍ଗ କରିଦେସି ଆଉ ପିଇଦେମି ସକାଲୁ ଖାଲି ପେଟେ ବୋଇଲି। ତ ଏଇଟା ଦେଖ, ଏଟା ତ ଭଲ୍ ବଲସନ୍ ବେଲେ ତ ମୁଇଁ ଶୁନ୍ଲି ତ ସେଥିର୍ଲାଗି ବନାସି ବୋଇଲି। ଆଉ ଶୁଖେଇକିରି ଅଏଁଲା ବି ମୁଇଁ ଏଇଟା ବାଟି ବାଟି ପିଉଥିଲି ମଝିରେ, ବାକି ଛାଡ଼ି ଦେଇଛେଁ। ଛାଡ଼ି ଦେଇଛେଁ ବେଲେ କାଣା କି ଅଏଁଲା ମତେ ଶୁଖାଟା ନାଇଁ ମିଲଲା, ବେଲେ ସେଥିର୍ଲାଗି ଏଇଟା କଞ୍ଚା ଅଏଁଲା ଆନ୍ଲି। ବାକି ଏଇଟା ପିଇଲି ବନେଇକିରି, ଦେଖ ପୁରା ମାନେ ଅରେଞ୍ଜ ଅରେଞ୍ଜ ଦିଶଛେ, ତାମାନେ ଆମର୍ ଏଇ ଗାଜରର କଲର୍ଟା ଆସିଛେ। ବାକି ଯେନ୍ତା ଲାଗିଗଲା ମୁହଁ କାନ୍ ନାଇଁ କନ, ପୁରା ଶୀତେଇ ଆନ୍ଲା, ଦାଁତ୍ ମୁଡ଼୍ ପୁରା ସୁରସୁରେଇ ଗଲା ପିଇଲି ଯେ। ତାପରେ ଏଟା ପିଇ ସାରିଲା ପରେ ଦେଖ, ଟିଫିନ୍ ବେଲେ ଆଜି ଥିଲା ବାସି ରୁଟି, କାଲି ରାତିର ଯେନ୍ ବନେଇଥିଲି ସବୁ ରୁଟି, ମାନେ ଯେନ୍ଟା ଖାଇ ନାଇଁ ହୁଏ, ମୁଇଁ ଦୁଇ ଚାରି ପଟ ଅଗିଲେ କିନି ମୁଇଁ ରଖିଦେସି, ସକାଲେ ଚାହାରେ ହଉ କି କ୍ଷୀରରେ ହଉ, ଯାଇଥିରେ ହେଲେ ବି ଖାଏସି। ତ କ୍ଷୀର ସରିଯାଇଥିଲା ବେଲେ ସେଥିର୍ଲାଗି ଲାଲି ଚାହା ଏଇଟା ବନେଇଥିଲି। ତ ସିଧି କ୍ଷୀର ବିସ୍କୁଟ୍ ଖାଇକିରି ଗଲା କିନି, ବେଲେ ଯେନ୍ ଟିକେ ଥିଲା ତାହାକେ ଦେଲି। ଆଉ ମୋର୍ ଲାଗି ଏଟା ଲାଲି ଚାହା ବନାଲି। ଆଉ ଚାହା ତ ମୁଇଁ ହେତି ନାଇଁ ପିଏଁ, ଖାଲି ବୁଥି ବୁଥି ଖାଏବାର୍ ଲାଗି ଖାଲି ନେଲି, ନାହେଲେ ବେଶୀ ଚାହା ମୋର୍ ଦେହର୍ ଲାଗି ଭଲ୍ ନାଇଁସେ, ମୁଇଁ ଜାନିଛେଁ। ଆଉ ସୁଟ୍ ନାଇଁ କରେ ମତେ ଟିକେ ଚାହା ଜୁଇ। ଫେର୍ ବି ନାଇଁ ହେଲେ ବି ଘା ଘା ପିଇ ଦେବାର୍କେ ହଉଛେ, କାଁ କରବ, ହେନ୍ତା ହେସି। ବେଲେ ଇଟା ତାହିରୁ ସିଧିର ଆଜି ଥିଲା ଲାଷ୍ଟ ଏକ୍ଜାମ୍, ତ ତାର୍ ଲାଷ୍ଟ ଏକ୍ଜାମ୍ ଥିଲା, ତ ସେ ସକାଲୁ ତ ହେନ୍ତି ଖାଇକି ନାଇଁ, ବିସ୍କୁଟ୍ ଟିକେ ଖାଇକି ଯାଇଥିଲା। ତ ଭୁକେ ହେବା ବୋଲିକିରି ଆଇଲା ବେଲେ ନାଇଁ ତାର୍ ଲାଗି ସିଙ୍ଗଡ଼ା ଟିକେ ଆନିଥିଲି, ବେଲେ ଇଟା ବାହାର କରିଦିଅ ବଏଲା। ଆଉ କ୍ଷୀର ବି ସରିଯାଇଥିଲା ଯେ ଦେଖ, କ୍ଷୀର ପ୍ୟାକେଟ୍ ଆନିଛେଁ। ଆଉ ସେ ଯେନ୍ଟା ଖାଏବା, ମାନେ ଲେସ୍ ପତର୍, ଲେସ୍ ତ ନାଇଁ ଆନି, ଇଟା କାଣା ଚୋକୋସ୍ଟେ ଆଉ କାଣା କାଣା ହେନ୍ତିକିରି ଆନିଛେଁ। ତ ଏଇଟା ସିଙ୍ଗଡ଼ା ବାଢ଼ି ଦଉଛେଁ, ସେ ଖାଏବା। ଆଉ ଏଟା ଟାଇମ୍ ହେଇଗଲାନ 11, ଏନି ରନ୍ଧା ରନ୍ଧି କର୍ମା ଫେରି। ଗଧା ପଧା ସାରିକିରି ମୋର୍ କପଡ଼ା ଲତା ସୁଖା ସୁଖି ସବୁ ସରିଗଲାନ। ଆଉ ଆଜ୍ଞା ବି ଗଲେନ ସ୍କୁଲ, ଖାଇ ଖୁଆ କରି ସେ ବାସି ପଖାଲ ଖାଇକିରି ଗଲେ। ଆଉ କିନି ସେମାନେ ଗଲା ପରେ ତାପରେ ଆଜି ତ ମୁଇଁ ଆଲୁ ଚନା, ଏଇ ଆଲୁ ଚନା ବୋଲଛେ, ଖାଲି ଚନା ସିଝେଇଛେ, ଏଟା ଚନା ତ ଭଜା କରିଦେମି। ଆଉ ଶାଗ୍ ତ ଆନିଛେ, ଏଟା ଶାଗ୍ ରାନ୍ଧମି ଆଉ ଡାଲି ରାନ୍ଧମି ବୋଲି ଭାବୁଛେ। ହେତ୍କିନ ଯା ଶାଗ୍ ଟିକେ ବାଛମି ଯାଛେଁ, ପୁରା ନାଇଁ ବାଛଲେ ନାଇଁ ହୁଏ ଟିକେ ସେଟା। ତାପରେ ସବୁ ସାମାନ ଇଟା ମାନେ ପଡ଼ିଥିଲା ଯେନ୍ ରଖି ରୁଖା ଦେସି ବୋଲଛେ। ଆଉ ଇଟା କିନି ଝୁନଗା, ଆରୁ ଝୁନଗା ପୁରା ଫ୍ରେଶ୍ ଥିଲା, ଦେଖଲି ବାଟେ ଆଇଲା ବେଲେ ଭଲ୍ ଲାଗଲା ଦେଖିକିରି। ତ ଝୁନଗା ଆରୁ ଭାଜି ଶାଗ୍ ବି ଥିଲା, କୁସଲା ଭାଜି ବୋଲସନ୍। ତ ସେ ଭାଜି ଶାଗ୍ ବି ନାଇକେ ପୁରା ଏତେ ମସ୍ତ ବଢ଼ିଆ ଦିଶୁଥିଲା, ତ ଦେଖିକିରି ମୁଇଁ ନେମି ହିଁ ବୋଇଲି, ରହି ନାଇଁ ପାରିଲି। ଶାଗ୍ ମତେ ବି ଭଲ୍ ଲାଗ୍ସି, ମାନେ ଶାଗ୍ ଡେଲି। ଆଉ ଇହାନି ସବୁ ରାନ୍ଧିଦେମି। ତ ଝୁନଗାଟା ବାକି ନାଇଁ ରାନ୍ଧେ, ଝୁନଗାଟା ଥିବା, କାଣା କି ସକାଲୁ ଇଟା ଚନା ବତୁରେଇଥିଲି, ଯେନ୍ ଚନା, ତ ଚନା ଭାଜିମି, ଆଉ କାଣା କି ଇଟା ଶାଗ୍ ରାନ୍ଧମି, ଆଉ ଡାଲିଟା ତ ରାନ୍ଧିଦେମି ବୋଲଛେଁ। ଡାଲିଟା ତ ଡେଲି ରାନ୍ଧବାକେ ପଡ଼ବା ଛୁଆମାନେ ଥିଲେ। ଫେର୍ ବି ମୁଇଁ ଦିନେ ଦିନେ ନାଇଁ ରାନ୍ଧେ ଡାଲି। ଆଉ ଯଦି ରହିଯାଇଥିସି, ତରକାରୀ ପତର୍ କଲେ ମୁଇଁ ନାଇଁ ରାନ୍ଧେ ଦିନେ ଦିନେ। ଜହ ଲୋକ୍ ଥିଲେ କାଁ ହେସି କି ଡାଲିଟା ଜହ ଲୋକ୍ ଥିଲେ ରାନ୍ଧଲେ କି ଚଲସି। ଆଉ ଏକ୍ଲା ଜଣେ ଦୁଇ ଜଣ ଡାଲି ନାଇଁ ହେଲେ ବି ହେଇଯାଏସି ଖାଇ। ତ ଏଟା ଶାଗ୍ ବାକି ପୁରା କଅଁଲି କଅଁଲି ହେଇଥିଲା, ଦେଖ ପୁରା ମସ୍ତ ହେଇଥିଲା ଶାଗ୍ଟା। ମାନେ ବେଶୀ ତାମାନେ ଫିକବାର୍ ନାଇଁ ପଡ଼ି। ଗୁଟେ ଗୁଟେ ଶାଗ୍ କାଁ ହେସି କି ଦେଖବ ବୁଢ଼ା ବୁଢ଼ି ହେଇଯାଇଥିସି ବେଲେ ତାର୍ ନାର ନୁରା କାଟି କୁଟାକି ଫିକି ହେଇଯାଏସି, ବାକି ଇ ଶାଗ୍ଟା ନିକେ ପୁରା ବଢ଼ିଆ କଅଁଲି ଥିଲା। ବାଛଲା ବେଲେ ମୁଇଁ ଜାନିଥିଲି ବହୁତ ବଢ଼ିଆ ଟେଷ୍ଟି ଲାଗ୍ବା ବୋଲି, ଆଉ ବଢ଼ିଆ ଲାଗୁଥିଲା ବି ଶାଗ୍। ରାତିରେ ଫେର୍ ଟିକେ ବଲିଗଲା ଯେ ନିକେ, ଫେର୍ ସେଟା ମୁଇଁ ରୁଟିରେ ଖାଇଲି ରାତିରେ। ତ ଇଟା ବାଛିଦେଲି, ଫଟାଫଟ୍ ହେଇଗଲା। ତାପରେ ଏନ୍ତି ଗୁଟାନ ଧୁଇଦେମି, ଆଉ କାଟି ସାରିଲେ ଧୁଇଲେ କାଁ ହେସି କି ଶାଗ୍ ମାନେ ଅଧା ପଲେଇ ଯାଏସି। ବେଲେ ମୁଇଁ ହେଥିଲାଗି କାଁ କରସି କି ନାଇଁ ବାଛି ଦେସି, ଆଉ ହେନ୍ତିନ ତାମାନେ ବାଲ୍ଟି ଜୋହ ଟିକେ ପାନି ଦେଇକିରି ମୁଇଁ ଏନ୍ତି ଗୁଟା ଗୁଟା ଥିସି ଆଉ ଧୁଇଦେସି ବେଲେ ଭଲ୍ ହେସି। ତ ଏଟା ଦେଖ, ଚନା ମାନେ ବତୁରେଇଥିଲି ରାତିରୁ ଆଉ ପ୍ରେସରରେ ସକାଲୁ ଫେର୍ ସିଝେଇଦେଲି ଏଟା। ତ ସିଝେଇ ସାରିଲା ପରେ ଏଇଟା ଭାଜିଦେମି, କିଛି ନାଇଁ ଏଥିରେ, ଆଲୁ ଉଲା ବି ସରିଯାଇଛେ। ତ ଆର୍ ବେଶୀ ତୁନ୍ ଶାଗ୍ ବି ତ ନାଇଁ ଆନବାର୍, ଏନ୍ତିନ 2-3 ଦିନ କଟେଇଦେମି ବୋଲଛେଁ। ତାରୁ ମା ଘର୍ ମାନଙ୍କୁ ତ ସମସ୍ତେ ଯିମା ଏଥର, ଆଉ କାଁ କରବ, ବେଶୀ ତୁନ୍ ଶାଗ୍ ଆନିକିରି ଫ୍ରିଜରେ ଯାହା ଗଦାବ ଶୁଖି ଶୁଖା ଯିବା। ତ ଏଇଟା କାଁ କଲି କି ଚନାକେ ମୁଇଁ ପହଲା ତେଲ୍ ଟିକେ ଦେଇଦେଲି, ତାପରେ ସୁର୍ଷୋ ଟିକେ ଦେଇଦେଲି। ତାପରେ ଭାବୁଥିଲି ପିଆଜ୍ ଟିକେ ଦେମି ବୋଲି, ନାଇଁ, ପୁରା ଖାଲି ସାଧାନ ବନାସି ବୋଲି, ଆଉ ପିଆଜ୍ ପତର୍ ବି କିଛି ନାଇଁ ଦେଇ। ତ ତେଲ୍ ସୁର୍ଷୋ ଦେଲା ପରେ ନାଇଁ ଚନାଟା ଢାଲିଦେଲି, ଆଉ ସେଥିରେ ହଲ୍ଦି, ମିର୍ଚା ଗୁଣ୍ଡ ଟିକେ ଦେଇଦେଲି। ଆଉ ଫ୍ରିଜରେ ଟିକେ ମସଲା ବାଟଲାଟା ଥିଲା, ତ ମସଲା ବାଟାଟା ଯେହେତୁ ଅଛେ, ଜଷ୍ଟ ଟିକିଆ କରିଥିଲା, ଦେଇଦେଲେ ଠିକ୍ ହେବା ବୋଇଲି। ଆଉ ନାଇଁ କାଁ ଏଥିରେ ମସଲା ବି ଟିକେ ଦେଇଦେଲି। ଆଉ ଇଟା ଟିକେ ଛୋଟ୍ ଛୋଟ୍ ସାଇଜ୍ର ତିଆସି, ବୋଇଲେ ଦୁଇ ପ୍ରକାର ତିଆସ ମିଲସି ନାଇଁ କାଁ, ଗୁଟେ ବଡ଼୍ ସାଇଜ୍ର ଗୁଟେ ଆଏସି, ଗୁଟେ ଛୋଟ୍ ସାଇଜ୍ର ଆଏସି। ତ ଇଟା ଥିଲା ସାନ୍ ସାନ୍ ସାଇଜ୍ର ତିଆସି। ତ ଦେଖ, ପୁରା ଛୋଟ୍ ଛୋଟ୍ ଦିଶୁଛେ, ମାନେ ଭିଡ଼ିଓରେ ତ ବେଶୀ ଜଣା ନାଇଁ ପଡ଼ବାର୍ ଛୋଟ୍ଟା କି ବଡ଼୍ଟା, ବାକି ଛୋଟ୍ ସାଇଜ୍ର ଥିଲା ହେଟା। ଆଉ ଗୁଟେ ବଡ଼୍ଟା ଆଏସି। ବୋଇଲେ ଇଆଡ଼େ ଶାଗ୍ ଇଟା ଧୁଇ ଧୁଆ କରି କାଟି କୁଟା କରି ନାଇଁ କାଁ ମୁଇଁ ରଖିଦେଇଛେଁ ଦେଖ। ଆଉ ଇଆଡ଼େ ଡାଲି ବସେଇ ଦେଇଛେଁ ପ୍ରେସରରେ, ସିଟି ମାରଲାନ। ଇଟା ଗୁଟେ ହେନ୍ତା ସେ ଡାଲି ସେ ସିଟି ଯେନ୍ ନାଇଁ ମାରୁଛେ କାଁ ପ୍ରେସରରେ, ପୁରା ସବୁଆଡ଼େ ଲାଗିଯାଉଛେ ଯେ ପୁରା ହଇରାଣ, ମାଜି ମାଜି ଡେଲି ମାଜବାର୍କେ ପଡୁଛେ ମତେ। ଘା ରାନ୍ଧଲେ ଘା ମାଜବାର୍କେ ପଡୁଛେ। ଆଉ ଆଡ଼େ କିନି ଇଟା ସବୁ ଦେଖ ଲିଆ ଭୋଗ, ଇଟା କିନି ସେ ଭୋଗ, ମଙ୍ଗଳବାର ଦିନର ଭୋଗ। ତ ଏଇ ଭୋଗ ମାନଙ୍କୁ ମୁଇଁ ରଖିଦେଇଥିଲି, ଆଉ ସରି ନାଇଁ ପାରଲା। ବେଲେ ଖାଇମୁ ଖାଇମୁ ବୋଲି ରଖିଛେଁ, ମୋର୍ ସୋର୍ ନାଇଁ। ସେଥିରେ କଦଳୀ ବି ଦୁଇଟା ରହିଯାଇଥିଲା, ବେଲେ ଟିକେ କୁହି ଯାଇଥିଲାନ। ତ ସବୁ ପୁରା କେଚକେଚା ହେଇଯାଇଥିଲା ଭୋଗ। ତ କାଁ କରମି ବୋଇଲି, ହେଟା ଉହ୍ଲେଇ ଦେସନ୍ କିନି ଭୋଗଟା। ଫେର୍ ଭାବଲି ଉହ୍ଲେଇ ଦେମି, ଯାହା ଏନ ଗାଈମାନେ ଆଉଛନ୍ ଦେଇଦେସି, ଖାଇଦେବେ ବୋଇଲି ମୋର୍ ବାଟ୍ ମୁହେଁ। ତ ଆମର୍ ବାଟ୍ ମୁହେଁ ଗଦେଇ ଦେଇଛେଁ, ଗାଈମାନେ ବହୁତ୍ ଟେ ଆସୁଛନ୍, ଇଟା ଖାଇଦେବେ ଗାଈମାନେ। ତ ଜଣକର୍ ପେଟ୍କେ ହେଲେ ଯିବା। ବଏଲେ ଏଟା ତାରୁ ବାହାରେ ରଖିଦେଇଛେଁ ସେଟା ମଜାମଜି କରବାର୍ ଲାଗି। ଆଉ ବଡ଼୍ ବଡ଼୍ ସାମାନ୍ ଅଛେ କିନି ରନ୍ଧା ଘରେ ମାଜସି, ବାକି ରନ୍ଧା ଘରେ ବାକି ନାଇଁ ମାଜେ ବୋଇଲି। ଆଉ ବାହାରେ ଏଟା ବତୁରେଇ ଦେଇଛେଁ, ଟିକେ ବତୁରାଲେ ଯାଇକିରି ହେବା କିନି। ତ ଦେଖ, ଏଟା ତାହିରୁ ଶାଗ୍ କାଟି କୁଟା କରି ରଖିଥିଲି। ତ ଶାଗ୍କେ ଏଟା ଇହାନି ରାନ୍ଧିଦେମି। ଆଉ କିଛି ନାଇଁ ଦେଇ, ଖାଲି ଲେସୁନ୍ ଆଉ କଞ୍ଚା ମିର୍ଚା ଦେଇଛେଁ ଆଉ ତେଲ୍ ସୁର୍ସୋ। ବେଶୀ ମାନେ ରାନ୍ଧସନ୍ ବେଶୀ ସାମାନ୍, ତାମାନେ ବେଶୀ ସାମାନ୍ ବଏଲେ କାଣା କି ବାଇଗନ୍ ଫାଇଗନ୍ ଏନ୍ତା ଦେଇକିରି ରାନ୍ଧସନ୍ ବି। ବାକି ଜହର୍ ଲୁକେ ଥିଲେ ନାଇଁ କାଁ ବାଇଗନ୍ ଗୁଡ଼ା ଟିକେ ଦେଲେ ଜହ ହେବା ବୋଲି, ଟିକେ ସହେ ହେଲେ ବୋଲିକିରି ହେନ୍ତି ବାଇଗନ୍ ଦେସନ୍। ବାକି ମୁଇଁ ବାଇଗନ୍ ପତର୍ କିଛି ନାଇଁ ଦେଇ, ସାଧା ପୁରା ରାନ୍ଧଛେଁ। ଆଉ ମତେ ସାଧା ବି ଭଲ୍ ଲାଗ୍ସି। ବାଇଗନ୍ ବୁନା ଦେଇଦେଲେ କାଁ ହେସି କି ପୁରା ବେଶୀ ଲଟର୍ ପଟର୍ ହେଇଗଲେ ଶାଗ୍ ଭଲ୍ ନାଇଁ ଲାଗେ ମତେ। ତ ମୋର୍ ହିସାବେ ମୁଇଁ ସାଧା ସିମ୍ପଲ୍ ରନ୍ଧା ରାନ୍ଧସି ସବୁ ଯେତେ। ତ ଇଟା ତ ଜଲ୍ଦି ହେଇଯିବା, ବେଶୀ ଟାଇମ୍ ନାଇଁ ଲାଗେ। ଆଜି ସବୁ ତ ତାମାନେ ଜଲ୍ଦି ହେଲା ତୁନ୍। ଚନା ବି ଆଗରୁ ବତୁରେଇକି ରଖିଦେଲି, ସିଝେଇଦେଲି ଆଉ ଭାଜିଦେଲି। ଆଉ ଶାଗ୍ ବି କାଣା କାଟି କୁଟାକି ଧୁଇ ଧୁଆ କରି କାଟିଦେଲେ ହେଟା କାଣା 5 ସେକେଣ୍ଡରେ ହେଇଯିବା। ତ ଶାଗ୍ ବି ଜଲ୍ଦି ଫଟାଫଟ୍ ହେଇଯାଏସି। ଆଉ ହେଟା ଭୁଗଟା ମାନେ ତ ବତୁରେଇ ଦେଇଛେଁ ବାହାରେ ସାମାନ୍, ସେଟା ଫେର୍ ଟିକେ ପଛେ ଗଲେ ମାଜିଦେମି, ଟିକେ ବତୁରିବାର୍ କି ଟାଇମ୍ ଲାଗ୍ବା କିନି। ତ ହେଟା ବତୁରୁନ୍ ବତୁରୁନ୍ ଇଆଡ଼େ ବାକି କାମ୍ ମାନେ ସାରିଦେମି ରନ୍ଧା ବଢ଼ା। ଆଉ ହେଟା ତ ଆଜି ଆମର୍ ଶ୍ରେୟାର ବି ଛୁଟି ହେଲାନ ଆଉ ସିଦ୍ଧିର ବି ଛୁଟି ହେଲାନ, ଏଥର ଘରେ ରହେବେ। ଆଜ୍ଞାଙ୍କର ବି ଛୁଟି, ଏଥର ସମସ୍ତଙ୍କର ଛୁଟି, ଘରେ ଏଥର ରହେଲେ ଭଲ୍ ଲାଗ୍ବା ମତେ। ତ ଇଆଡ଼େ ଦେଖ, ସବୁ ହେଇଗଲାନ, ମୋର୍ ଚନା ଭଜା ହେଇଗଲା, ଶାଗ ହେଇଗଲା, ସିଆଡ଼େ ଡାଲି ବି ପରଜି ଦେଇ ସାଇଲି। ଆଉ ଇଟା ଦେଖ, ସେଟା ଫେର୍ ମଜା ଘସା ବି କରିକିରି ରଖିଦେଇଛେଁ ଇଆଡ଼େ। ତ ଆଉ ଗୁଟେ ବାକି ନା ହେଲା, ମାନେ ବୁତରୁଛେ, ସେଟା ପଛେ ମାଜମିନ। ଆଉ ଏଟା କୁବିଟେ ପୋକ୍ ହେଇଛନ୍ ଯେଟା ବାହାରେ ରଖିଛେଁ ସଫା କରବାର୍ ଲାଗି। ତ ଆଜିର ଭିଡ଼ିଓ କେନ୍ତା ଲାଗଲା ଯେ କହେବେ କମେଣ୍ଟରେ।